ଆସୁ। ସେ ପିଲା ଆସଲାନ ଏନ୍ତା ଲାଗୁଛେ। ତମେ ଖୁଡ଼େ ଚମକ ସତେ ଦିଦି। ମୁଇଁ କେନ୍ତା ଚମକମି? ଏ ଗୋ, ସେ ପିଲା ଯଦି ଏଲା ବୋଇଲେ କେନ୍ତା ହେସି ଜାନସୁ? ନାଇଁ, ନାଇଁ। ସେ ପିଲା ଯଦି ଏଲା ବୋଇଲେ କେନ୍ତା ହେସି ଜାନସୁ? ପୁରା ସେ ଏରିଆ ପୁରା ବିସର ମାରତେ ଯିବା। ବାକ୍ ଗାଳୁଆ। ହେ ସ୍ୱୟଂ ନାରାୟଣ ଆସବେ, ଆର୍ ହେ ପିଲା ଆସଲେ କେନ୍ତା ବିସର ମାରବା? ହେ ପିଲା ଆସଲେ ବିସର ମାରସି। ବୋଇଲେ ପିଲା ଭୋଗ ଖେସି କିନି ଗୋ? ବାକ୍ ଗାଳୁଆ ତ। ହେ ଭଗବାନ ଆର୍ ଭଗବାନକେ ବିସର ମାରବା। ତୋକେ ଭଗବାନ ଆର୍ ଭୋଗ ବିସର ମାରବା ବୋଲୁଛେ ତ? ହଁ। ପିଲା ବିସର ମାରସି। ମା, ଇ କେନ୍ତା ବିସର ମାରୁଛେ? ଜିନିଷ ଖେସି ବଇନି ପରେ। ମା, କାଁ ଜିନିଷ ଏନ୍ତା ବିସର ମରା ଜିନିଷ ଅଛି ଯେ ବିସର? ଜଗ ଯଦି ଏତ୍କି ଅବିଶ୍ୱାସ ଲାଗୁଛେ ବେଲେ ଯା, ନିଜେ ଶୁଙ୍ଘେ କରି ଦେଖ। ଶୁଙ୍ଘାମି? ହଁ, ଶୁଙ୍ଘେ ଦେଖ। ଯାହା ବି ପଡ଼ିବ। ଯାହା ପଡ଼ ଶୁଙ୍ଘା ତ। ଏ ବାବୁ। ପାସ୍କେ ଯିବାର ନି, ତାରା ସିଂକେ ହଲେ ଦଉଛେ ଦେ। ଏଟା ହଲଉଛେ। ହଏ। ଏଟା ତୋକେ ମାଲିକେ ବୋଲୁଥିବା ରେ ବେଡ଼ି। ଓହୋ, ମତେ ମାଲିକେ ବୋଲଛେ। ହଏ, ବେଲେ ମାଲିକକେ ଦେଖଲେ ଏନ୍ତି ଦୁଇ ପାର ହଲା ଶିଖିନି। ହେନ୍ତା ହେ। ଶୁଙ୍ଘାମି? ଶୁଙ୍ଘା, ଶୁଙ୍ଘା, ଭଲ୍ କରି ଶୁଙ୍ଘାବୁ। ଜଲଦି ଜଲଦି ଶୁଙ୍ଘି ଦେମି। ବୁଆ ଗୋ। କେନ୍ତା? ତୋର କଥା ଥୁଇ ହେଇଗଲା। ନାକ ଚୁଟ। ବୁଆ, ଇଟା ବିସର କି ବିସର? ଏ, ମୁଡ଼େ ବୁକେ। ମାମୁ ଗୋ, ହଁ। ପିଲା କାଣା ଖାଉଛେ ଗୋ? ନାକ ଦି ନାଇଁ ହେବା। ବୋଇଲେ ପିଲା ବିସର କେନ୍ତା ମାରସି ଜାନସୁ? କେନ୍ତା ବିସର ମାରସି? ପିଲା ହଉଛେ ଭଗବାନ। ଭଗବାନ। ଭଗବାନ ଏ କିନି ଗୋ? ଭଗବାନ ମୁଇଁ ବୁଝୁଛେଁ, ଭଗବାନ ବିସର ମାରବାଟା ନାଇଁ ଜାନବା। ଓଏ ଗୋ, ଭଗବାନ ବିସର ନାଇଁ ମାରବା ଯେ ମାନେ ବିସର ମାରବା। କେନ୍ତା? ପିଲା ଭଗବାନ ଏ। ହଏ। ବୋଇଲେ ପିଲା ଦଶ ଅବତାର ଜନ୍ମ ହେଇଥିଲେ କେହେନ? ଭଗବାନ ତ ଦଶ ଅବତାର ହେଇଥିଲେ। ଦଶ ଅବତାର ହେଇଥିଲେ ଯେ, ହଁ। ପିଲା କେନ୍ତା ବିସର ମାରସି କହେମି? ହଁ। ସର୍ବପ୍ରଥମରେ କେନ୍ ଅବତାର ହେଲେ ଗୋ? ସର୍ବପ୍ରଥମରେ ଭଗବାନ ହଏ। ମୀନ ଅବତାର, ମୀନ ବୋଇଲେ ମାଛ ଅବତାର ହେଇଥିଲେ। ମାଛ ଅବତାର ହେଲେ କି ନି? ହୁଁ। ମାଛ କେନ୍ତା ବିସର ମାରସି ପୁତା? ନାଇଁ ବିସର ମାରସି। ବିସର ମାରସି କି ନି? ହଁ, ହଁ। ତେନକେ ଦୁଇ ନମ୍ବର ନେ ଭଗବାନ କେଁ ଅବତାର ହେଲେ? ଦୁଇ ନମ୍ବର ତି ଭଗବାନ କେଛ ଅବତାର ହେଇଥିଲେ, କେଛ। କେଛ, କେଛ ଶିକାର 3 ଦିନଟା ରଖିଥିବ ଘରେ, କେନ୍ତା ବିସର ମାରବା? ହେ ବି ବିସର। ସେଟା ଗୋଟେ ବିସର। ତେନକେ ଭଗବାନ ତିନ୍ ନମ୍ବର ନେ କେଁ ଅବତାର ହେଲେ? ତିନ୍ ନମ୍ବର ତି ଭଗବାନ ବରହା ଅବତାର ହେଇଥିଲେ। ବରହା ଅବତାର ହେଲେ। ବରହା ମାଂସ ଯଦି ତୁଇ 4-8 ଦିନଟା ଡୁମରିଆ ଡୁମରିଆ ନେସେନ୍ ଦେଇକେ। ହଏ, ହଏ। ସବୁ ବିସର ଅବତାର ତ ଭଗବାନ ହେଲେ କିନି ଗୋ। ହେନ୍ତା, ମୁଇଁ କେନ୍ତା ବିସର ଲଟକି ଦିଛେ। ମୁଇଁ କେନ୍ତା ଇ ଚପଡ଼ିଆ ଚପଡ଼ିଆ ଗନ୍ଧି ମରୁଛେ ବୋଲଛେ। ନାଇଁ, ନାଇଁ, କପଡ଼ା ଲତା ଧୁଉଛେ। କପଡ଼ା ତା ମୁଇଁ ନି ଧିବାର କେ ବୋଲଛେ। ଛାଡ଼ ସେ କଥାବାର୍ତ୍ତା। ହଏ। ଭଗବାନ ବିସର ମାରୋ କି ନି ମାରୋ, ଭଗବାନ ଆସିଛନ୍, ମୁଡ଼ିଆଟେ ମାରବାର। ମୁଡ଼ିଆଟେ ମାରବାର ପଡ଼ବା। ଅନା ମୁଡ଼ି ଦେ। ଅନା ମୁଡ଼ି ଦାସ। ଓଏ ରେ ବେଡ଼ି, ବାବୁ ଲୋକ ଅନା ମୁଡ଼ି ଦେବା କେ? ଆରୁ? ବାବୁ ଲୋକ ତ ପ୍ୟାଣ୍ଟ, ସାର୍ଟ, ବୁଟ ଫୁଟ, ଚଷମା ଫସମା, ଟୋପି ଫୋପି, କେପ୍ ଫେପ୍ ସବୁ ଲଗାଲା ବେଲେ ଗାଡ଼ି ଆକେ ଆନଲା, ଚାବି ମାରଲା ବେଲେ ସେଲ୍ଫ ମାରି ଚିର୍ ପଟାଲ ଡବଲ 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 କଲେ ପଛ ବାଟକୁ ଉନ୍ନା ଫୁନ୍ନା ଦେଇକରି ବସ। ଟୁକିଲ ଲୋକ ବସନ୍ ବୋଲଛ। ଯେଡ଼େ ବଡ଼ ମନ୍ଦିର କେ ଯିବୁ ବୋଇଲେ ଦୁଇ ଖଣ୍ଡ ପିନ୍ଧି କରି ଯିବାରଟା ବୋଲଛି। ଦୁଇ ଖଣ୍ଡ, କେନ୍ କେନ୍ ଖଣ୍ଡ? ଗୁଟେ କେ ପିନ୍ଧବାରଟା, ଧୁତି। ଗୁଟେ କେ ଖଣ୍ଡେ ପକାବାରଟା। ଯଦି ଭଗବାନ କେ ଅଗରବତୀ ଜଲୋ ଜଲୋ, ଭଗବାନ କେ ଧୂପ କୁହଲା ଦଉ ଦଉ, ଭଗବାନ କେ କିଛି ଆରାଧନା କରୁ କରୁ ତୋର ନାକର ସିଙ୍ଗନ ବାହାରି ଗଲେ କେନ ପୁଛବୁ? ପ୍ୟାଣ୍ଟ ସାର୍ଟ ପିନ୍ଧଲା ଲୋକ କେନେ ଗମଛା ଖୋଜି ଯିବୁ? ଆଚ୍ଛା। ସାଇଡ କେ ପଲେଇ ଯିବୁ। ହଁ। ଡେବ୍ରି ହାତ ବାହାର କରବୁ। ବ୍ରାଟ କରି ସିକରାବୁ। ପ୍ୟାଣ୍ଟ ପକେଟ କେ ସମାବୁ, ମ୍ୟାନେଜ କରିଦେବୁ। ମନ୍ଦିର ଭିତର କେ ଯିବୁ ଆର୍ ପ୍ୟାଣ୍ଟ ଭିତରେ ସମାବୁ। ଆର୍ କାଏଁ ଲୋକ ନି ଦେଖତେ, ଆର୍ କେନ୍ତା କାମ ସେ କରବୁ? ହେନ୍ତା ନାଇଁ କର। ଆର୍ ମୋର୍ ଦାଦା ଭାଇ ମା ବହେନ ମାନକେ ନମସ୍କାର। ନମସ୍କାର। ଭଗବାନ କେ ମୁଇଁ ହୁଲହୁଲି ଗୁଟେ ଆରାଧନା ଗୁଟେ କରୁଛେଁ ଗୋ। ହୁଲାହୁଲି ହରିବୋଲ ଗୁଟେ ଜୋର ସେ ଦେବାର ଅଛେ ଦେଖ। ତ ଚାଲ। ଦେଖ ଆରେ ସୁସିଆ। କସମା, କସମା। ହଇ କି ଅନଲା ମୁଡ଼ି ଦେଲୁ। ଦେନି ଯେ। ମା ତୋର ଟାଟକି ଡାଙ୍ଗ ପହଞ୍ଚସି। ହଁ, କାଁ କରବୁ? ବେଲେ ଖପ୍ତେ ଲଉଛେ ନା। ଗୁଆଁଟ ପଡ଼ିଯିବା। ହଁ। ହଇ କି କଲା କାନୁ ବାପ ଧନ ନୀଲମଣି କୁଞ୍ଜ ବିହାରୀ। ଇ ତୁମେ କାତି ଲାଗି ଡାକଲ ଗୋ, ଇ ମୋର୍ ଛନ ମନ ଟନଟନା। ତଥାସ୍ତୁ। ସରାଲୁ କା ତୁଇ? କେତେବେଲେ ସରଲା? ଦେ ମୋକେ ଦେ, ମୁଇଁ ମାଗୁଛେଁ। ହେ ପ୍ରଭୁ, ଉଦୁଛୁ ବୁଡୁଛୁ ପ୍ରଭୁ, ଚଉଲ୍ ଶୁଖାବା ଲାଗି ନେ ସେ କି କପଡ଼ା ଶୁଖାବା ଲାଗି ନେ ସେ, ମୋର ଅଙ୍ଗ ରୋଗେ, ଜଙ୍ଗ ରୋଗେ, ମୁଣ୍ଡ ବ୍ୟଥା, ଗଣ୍ଠି ବ୍ୟଥା ସବୁ ଦୂର କର, ପେଟ କର ସବୁ ଦୂରୀକରଣ ହୋ ପ୍ରଭୁ। ମୋର ଗଞ୍ଜା ପିଲା ଗୋଟେ ଜୁର୍ମ ଅଛେ, ସେଇ ଭାବନା ହୋ ପ୍ରଭୁ। ହେନ୍ତା କରି। ଏ ଭଗବାନ, କାହିଁ ପାସେ ତୋର ବରଛି କରୁଛୁ? ଏ, ଭଗବାନ କେ ଦେଖିଲେ ଭେବଲେ ନି ଯିବୁ ନା କେ? ହଁ, ଭଗବାନ ମୋର ଭାଷା ବୁଝସି ନା ସେଟା। ଇ ବାବୁ ମତେ ଡାକୁଥିଲେ। ସେ ପିଲା ତ ଗୋ। ହଇ କି କଲା କାନୁ ବାପ ଧନ। ହଇ କି ଦୁତି ସଜନୀ। ମା ଇ ବାବୁ ଗୋ। ଏଇଟା ତ ଗୋ। ଇ କାଜେ ମତେ ଡାକଲ କାହ୍ନୁ। ଓହୋ। ମତେ ଡାକଲ କାହ୍ନୁ, ଇ ଜଲଦି କରି କହ ବଇଁଶୀ ଧାରୀ। ଧନଞ୍ଜୟ। ଘରେ କିଏ ନେଇନ, ଆସିଅଛେଁ ମୁଇଁ ଘରକେ ଛାଡ଼ି କରି। କାଁଯେ ମତେ ଡାକଲ କାହ୍ନୁ ହୋ, କାଁଯେ ମତେ ଡାକଲ କାହ୍ନୁ, ଜଲଦି କରି କହ ବଇଁଶୀ ଧାରୀ। ଘରେ ମୋର୍ କିଏ ନେଇନ, ଆସିଅଛେଁ ମୁଇଁ ଘରକେ ଛାଡ଼ି କରି। ଘରେ ମୋର୍ କିଏ ନେଇନ, ଆସିଅଛେଁ ମୁଇଁ ଘରକେ ଛାଡ଼ି କରି। ଏକଲା ଜଣେ ମୁଇଁ ଆସିଅଛେଁ ଧାଇଁ, ଦୁଲୁକି ଯାଉଛେ ମୋର୍ ଛାତି। ସତେ। ଏକଲା ଜଣେ ମୁଇଁ ଆସିଅଛେଁ ଧାଇଁ, ଦୁଲୁକି ଯାଉଛେ ମୋର୍ ଛାତି। କାହାଠାନେ ବଲିଛ ମନ, କାହାଠାନେ ବଲିଛ ମନ, କହ କହ ମୋର୍ ଦୟା ନିଧି। ଘରେ ମୋର୍ କିଏ ନେଇନ, ଆସିଅଛେଁ ମୁଇଁ ଘରକେ ଛାଡ଼ି କରି। ଘରେ ମୋର୍ କିଏ ନେଇନ, ଆସିଅଛେଁ ମୁଇଁ ଘରକେ ଛାଡ଼ି କରି। ଏ ମାଛ ମାରି କରି ଟେଙ୍ଗନେ ଜୁରି। ଏ ମାଛ ମାରି କରି ଟେଙ୍ଗନେ ଜୁରି। ଏ ପଖାନ ଭିତରେ ଶୋଉଲ। ଏ ହେ ଦୁରୁପୁତ କାଜେ। ଏ ମୋର୍ ଦିଲ୍ କି ରାନୀ ଚକୋବାର, ତୋକେ ପ୍ୟାର କରୁଛେ ବାରମ୍ବାର। ଆଜି ଭେଟ ପଡ, ଏ! ପଙ୍ଖା ଅଛେ। ଆଗୋ ଇ ଦୂତିକା ବୋଇଲେ ନନ୍ଦ ତନୁଜ, କି କାଜେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗା ଅବତାର ଯହିଁ ପାଇଁ କି ଲୋ ଗୋପାଳୁଣି ତୁଳେ ମୁହିଁ। ଆଗୋ କରି ନାହିଁ ରାସ ଆଜ ଯାଏ ବତ୍ସ ଦୂତିକା ଗୋ। ହେଲା ଗୋପୀମାନେ ହେଲେ ନାଇଁ। ଦୂତୀ ଗୋ, ଯେତେ 16 ସହସ୍ର ଗୋପନାରୀ ଅଛନ୍ ଗୋ ଧନ, ମତେ କେହି ବି ନାଇଁ ଚିହ୍ନି ବଲସନ୍ ଗୋ। ମା ନାଇଁ ଚିହ୍ନବାର୍। ହଏ, ହଏ। ନାଇଁ ବି ଚିହ୍ନି ପାରୁଥିବେ। ମତେ ଚୋରଟା ବଲସନ୍। ଦହି ଫଟୋ, ଇଟା ତ ସେ ମଠିଆ ଫଟୋ, ଦହି ଚୋର, ଲବଣୀ ଚୋର ବଲସନ୍। ଚୋର ପିଲାକେ ଚୋର ନାଇଁ ବଲବେ ଯେ ତୋତେ ସାକାର ବଲବେ। ଚୋର ପିଲାକେ ତ ଯିଏ ବି ଚୋରଟା ବଲବା ନା। ଦିନ ବେଲିଆ ଯଦି ଯିଏ ଆସି ଘରକେ, ତାହାକେ କହେସନ୍ ଚୋର। ଚୋର। ଆର୍ ରାତ ବେଲିଆ ଯିଏ ଯଦି ଘରକେ ଆସି, ତାହାକେ କହେସନ୍ ଚୋର। ରାତିର୍ 12-3 ବାଜଲା ନା ଘରକେ ଆସିଛୁ ବୋଇଲେ, ଯିଏ ଭାବିଥିବା ଯିଏ ବି ଚୋର ବଲବା। ଯିଏ ବି ଚୋର ବଲବା। ସତେ ବଲା। ହଁ। ଯେ କାନ୍ତି ଲାଗି ଡାକଲ ପିଲା? କାନ୍ତି ଲାଗି ଡାକଲ ବୋଲିଛ? ହଏ, ହଏ। ଆଗୋ ଦୂତୀ କହୁଛେଁ ଶୁଣ। କହ, କହ, କହ ପୁତା, କହ, କହ ହୋ। ଆଗୋ ସୁନା କହୁଛେଁ ଶୁଣ। କହ, କହ, କହ। ଓ ରାଜା, କହ, ରାଜା। ଆଗୋ ଗଲା ରାତି ମତେ ହେଲା ସପନ। ହେଲା, ହେଲା, ନାଇଁ କାନ୍ଦବାର୍। ହେଲା। ନାଇଁ କାନ୍ଦବାର୍। ଓ ସଖା। ନାଇଁ କାନ୍ଦବାର୍। ନାଇଁ କାନ୍ଦବାର୍। ତମେ ହେଲା ବୋଇଲା କେନ୍ତା ନାଇଁ କାନ୍ଦବା ବୋଲୁଛ? ଓଏ ହୋ, ହେଲେ ତ ଉହେର୍, ଉହେର୍ କରସିନ୍ ଆରୁ କାଁଟାକେ ହେଲା। ଆଉ ମୁଇଁ କିଆ ଛୁଆ ଜନମ ହେଲା ବୋଲୁଛେଁ କେଁ? ଓଏ। ମତେ ଗଲା ରାତି ସପନ ହେଲା ବୋଲୁଛେଁ। ଆଗୋ ଦୂତୀ କହୁଛେଁ ଶୁନ, ଆଗୋ ଗଲା ରାତି ରାତି ମତେ ହେଲା ସପନ, ହେଲା, ହେଲା, ହେଲା ସପନ, ହେଲା ସପନ, ହେଲା, ହେଲା, ହେଲା ସପନ, ହେଲା ସପନ। ଦୂତୀ ଗୋ, ଇ ଦିନେ ଯମୁନାର କୂଲେ ରାଧା ମାଇଁ ଗାଧି ଗଲେ। ଦିନେ ଯମୁନାର କୂଲେ ରାଧା ମାଇଁ ଗାଧି ଗଲେ। ଦୂତୀ ଗୋ, ଯେତେବେଲେ ମୁଇଁ ଯମୁନା କୂଲକେ ଯାଇଛେଁ ପରେ, ଆଚ୍ଛା। ସେତେବେଲେ ମୋର୍ ମାଇଁ କେନ୍ତା କରିଛନ୍ ଜାନିଛ? କେନ୍ତା କରିଛନ୍? ଜୁଡ଼ା ଖାକେ ଜୁଡ଼ା କରିଆ ଧରିଛନ୍। ଓହୋ। କାନେ ନାକେ ସୁନା ଗୁନା ମାନେ ପିନ୍ଧିଛନ୍। ହଁ। ନାକେ ନଥିନି ବି ପିନ୍ଧିଛନ୍। ପିନ୍ଧିଛନ୍, ପିନ୍ଧିଛନ୍। ଆର୍ କେନ୍ତା ଚାଲି ଯାଉଥିଲେ ଜାନିଛ ଗୋ? କେନ୍ତା ଚାଲୁଥିଲେ? ରାଜହଂସ ମାନେ ଯେନ୍ତା ଚାଲସନ୍। ଘୁଚି ଦେ, ଘୁଚି ଦେ, ଘୁଚି ଦେ। ଘୁଚି ଦେ। ଆର୍ ମୁଇଁ ତ ନାଇଁ ଦେଖିଥିଲି, ଆର୍ ମୋର୍ ଆଁଖ୍ କାନ୍‌କେ ଫୁଟେଇ ଦେତା ଗୋ। ହଁ, କେନ୍ତା? ରାଜହଂସ ବଏଲେ ବି ଦୁଇ ପ୍ରକାର ଅଛେ। ହଂସ ବଏଲେ ଦୁଇ ପ୍ରକାର। ହଂସ ବଏଲେ ଦୁଇ ପ୍ରକାର। ହଁ। ଗୁଟେ ରାଜହଂସ ଅଛେ। ହଁ। ତାର୍ ତଟି ନାଙ୍ଗସାମ ବାରିଟା। ଓ, ଲମା, ଲମା, ଆମର୍ ଗାଁନ ଅଛେ, ଆମର୍ ଯଦି ଗାଡ଼ି ମଟରକେ ଦେଖଲା ବଏଲେ, ହଁ। ଯଦି ଭିଡ଼କି ଯାଇଛେ ବଏଲେ, ଏନ୍ତା କରସି। କରସି, କରସି। ରାଜହଂସ। ରାଜହଂସ। ଆର୍ ଗୁଟେ କୁଦି ହଂସ ଅଛେ। ଅଛେ, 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 ମାରି ଖାଏସନ୍ ଯେ। ଆର୍ ଗୁଟେ କୁଦି ହଂସ ଯେ କେନ୍ତା ଚାଲସି? କେନ୍ତା ଚାଲସି? ଦେଖ, କେନ୍ତା ବତରେ ଚାଲବା। ଏନ୍ତା କରସି। ପରବେ ତମକେ ହଁସ ହେଲେ ବନାତା ଗୋ। ହଁ। ଆର୍ ତାର୍ ମାଇଁ ପରେ କେନ ସପନେ ଦେଖଲା କି ଆଁଖି ଦେଖଲା ଯେ, ତୋର୍ ମାଇକେ କାଣା ମଶାନ ଧରିଛେ? ନାଇଁ, ନାଇଁ, ନାଇଁ। କି ଭୂତ ବଙ୍ଗଲା ଖୁଲିଛେ? ଯାହାର ଦିହେଁ ଟୁପେ ମାଛି, ଲୋକକେ କହୁଛନ୍ ବାଛି ବାଛି। କାଣା ଟୁପେ ମାଛି? ତମର ତ ନାକ୍ ଗୁଟେ ଜେଡେ ଅଛେ ଯେ ଗୋ ଦୂତୀ, ଗାଁ ଲୋକେ ପଚର ଦୁଇ ମାନ ଧାନ ଧରବା, ଏଡେ ଅଛେ। ମୋର୍ ନାକେ ବାଖନୁଛେ, ଦେଖ ତ କେଡେ ଅଛେ ଗୋ। ହଁ, ଦେଖେ ଦେଖ, ତୋର୍ ବୁଢ଼ାକେ ଦେଖେ ଦେ। ଏକରେ କେ 2 ଏକର 35 ଡିସମିଲ। ଧାନ ଧୁନି ନେ ଲଗେଇଥି ତ। ଦୁଇ ମାନ, ଦୁଇ ମାନ ଧାନ ଧରବା, ଜେଡେ ଅଛେ। ଦୁଇ ମାନ ଧାନ ଧରବା। ହଏ, ଆମର୍ ଘରେ ଯଦି ଧାନ ଚଉଲ୍ ଯଦି କାଟଲେ ବଏଲେ, ଏବେ କାଟବେ, ସିଜନକେ କାଟବେ ନି। ସିଜନ ତେ ନାଇଁ କାଟସନ୍। ହଁ। ବଏଲେ ହେନ୍ତା ପୁରା ଜିରା ନାଇଁ ବାନ୍ଧନ୍। କେନ୍ତା? ବସ୍ତା ଫସ୍ତା କିଛି ନାଇଁ। ବସ୍ତା ତି ବି ନାଇଁ ବାନ୍ଧନ୍। କେନ୍ତା କରସନ୍? ମତେ ଖଲାକେ ଡାକସନ୍ ଯେ ନାକକେ ଧରତେ ହେନ୍ତା ଉଠେଇ ଦେସି। ହଁ। ଭରତେ ଭରି ଦେସି। ନାକେ ନେ। ହଁ। ଆର୍ ଘରକେ ଯାସି ଧରି ସିକରେ ଦେସି ଯେ ଗଦା ଗଦା। ଖାଲି ଧାନେ ଧାନ। ହଁ। ଆମର୍ ମଚାନେ ତ ପରୁ ସିକରାଲୁ ନା ଗୋ। ତାକର୍ ଘର ଗଲା ବର୍ଷେ ସିକରେ ଦେଇଛେ, ଇଛନ୍ ମତେ ନାଇଁ ସରବାର। ଅଛେ ତାଲ୍ ସନନ ଧାନ ଆର୍ ଦୁଇ ସେକରାଲାଟା। ଦୁଇ ସେକରା। ତାପରେ ଆର୍ କାଣା ହେଇଥିଲା ବାବୁ? ଇ ଦିନେ ଯମୁନାର କୂଲେ ରାଧା ମାଇଁ ଗାଧି ଗଲେ। ଦିନେ ଯମୁନାର କୂଲେ ରାଧା ମାଇଁ ଗାଧି ଗଲେ। ଆଗୋ ତା ହସ୍ତ ଲାଗନ୍ତେ ଗୋ ମୋ ନିଦ୍ରା ଭାଙ୍ଗନ୍ତେ। ଯେତେବେଲେ ତାଙ୍କର ହାତଟା ମୋର୍ ଶରୀରରେ ବାଜିଗଲା, ହଁ। ମତେ କୁତୁ କୁତୁ କରିଦେଲେ ଗୋ। ନାଇଁ କୁତକୁତାବା କାଁ ଗୋ? ଆଗୋ ତା ହସ୍ତ ଲାଗନ୍ତେ ଗୋ ମୋ ନିଦ୍ରା ଭାଙ୍ଗନ୍ତେ। ଆଗୋ ଦେଖିଲି ପଲଙ୍କେ ରାଧା ନାଇଁ ନ। ରାଧା, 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 ରାଧା ନାଇଁ ନ, ରାଧା ନାଇଁ ନ। ଯେ ଯେନ୍ ଦିନ ବେଲିଆ ସପନା ସପନୁଛୁ, ଡେଲି ସପନୁଛୁ ବୋଲଛୁ ଯେ, ଇ ତୋର ସପନ ସତ୍ ହଉଛେ? କଥା କହୁଛ, ସପନ ଗୁଟେ ଏନ୍ତି ଜିନିଷ, ହାତେ ଧରାଲା ବୋଲେ ଲାଗ୍ସି। କଥା ଗୋ? ବରଷ ବରଷ ସପନି ଦେଖୁଛେଁ। ନାଇଁ ସପନ, ପର ଦିନ ମୁଇଁ ସପନ ନି 3 ଲାଖ ଟଙ୍କା ସାଟା ପେନି କେନୁ ବୋଲି ଆର୍ ଓ କେଁ ଖୁସୁଛେଁ। ଉଠୁଛେ ଯେ ଛୁଛେ ଏନ୍ତି କାଗଜ ପୁଡ଼ିଆ ମାନେ କେଁ କେଁଟା ପଡ଼। ହେ ସପନ। ହେଥିଲାଗି ସପନ ମୋକେ ସତ୍ ମତେ ବି ସପନ ସତ୍ ନାଇଁ, ଏ ତ ବାର ବାର ସାତ ବାର ସପନୁଛେଁ ଗୋ ବୁଆ, ଏକ ଦିନ ବି ସପନ ସତ୍। ହଁ, ଦିନେ ଅଧେ ସତ୍ ଲାଗି ଯାସି ବଲନୁ। ତାପରେ କାଣା? ଆଗୋ ଦେଖିଲି ପଲଙ୍କେ ରାଧା ନାଇଁ ନ, ମାଇ ନାଇଁ ନ। ରାଧା, ରାଧା, ରାଧା ନାଇଁ ନ, ରାଧା ନାଇଁ ନ। ରାଧା ମାଇକେ ଦେଖଲା ଦିନୁ ଗୋ ଧନ, ହଁ, ହଁ। ମୁଇଁ ଭାତ ବଲବାଟା ଛିବା ନେ, ମୋର୍ ଅଜାକେ ପଚର, ପଖାଲ ଚିପି ଚିପି କେଚୁଛେନ। ଚିପି କରି ମୁଠେ ଖଉଛେ ଗୋ। ଯ, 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 ମୋର୍ ରାଧା ମାଇକେ ଆନିଦେବ ଯ। ମାମୁଁ ଗୋ। ହଏ ଗୋ। ଇ ପିଲା ଯେନ୍ କଥାବାର୍ତ୍ତା ମତେ ଡାକଲା ଆର୍ କହୁଛେ ଯେ, ହେ ରାଧାକେ ତ ପିଲା ମୁଇଁ ମକର ବଲସି। ମକର ବଲସ? ହଁ। ହେଟା ତ ବଢ଼ିଆ ହେବା ଗୋ। ଆରେ ହେ ରାଧାକେ ମୁଇଁ ସମକଟା ବଲସି। ସମକଟା ବଲସ? ହଏ। ହେଟା ବଢ଼ିଆ ହେବା। ଆରେ ହେ ରାଧାକେ ମୁଇଁ ଗଜାମୁଗ ବଲସି। ଭଲ୍ ହେବା ଗୋ। ହଁ, ଭଲ୍ ହେବା। କାଣା ଭଲ୍ ହେବା? ମକର ଲୋକକେ ତ କହି ପାରବ। ମା ସାଙ୍ଗ ମକର କିଏ ଏନ୍ତା କଥାବାର୍ତ୍ତା କହେସି? ହଏ। ମାମୁଁ ଗୋ, ଦେଖ କାଁ ବୋଲଛେ ଯେ ସେ ପିଲା। क्या बोले क्या? ସାଙ୍ଗ ମକରକେ ଯିଏ ଯଦି ଏନ୍ତା କଥାବାର୍ତ୍ତା କହେଲା ବେଲେ ଭଲ୍ ନି ସେ ନା। ଓ, ବାସି ଖାଇ ଯାସନ୍। ହଏ ଗୋ ବାବୁ, ମତେ ଡାକଲ ତ, ଆଗନୁ ଯଦି ଡାକିଥିତ ବେଲେ ମା ହାଗୋ ମୁଇଁ ଦୁଇ ହାତ ଖସରି ଦେଇଥିତି। ଏଇ ପ୍ରକାରେ କଥା ବୋଲଥିଲେ। ସେ ରାଧା ପରେ, ସେ ରାଧାକେ ଆନିଦେଲେ ମତେ ବନେ ବଲବା ପରେ। ଆନି ହେଲେ ନି ପରେ। ଯ ସଜନୀ ଯ, ମୋର୍ ମାଇକେ ଆନିଦେବ ଯ ଗୋ ଯ। ଇଟା ଆମର କୃଷ୍ଣ ନାଇଁ ସେ ଗୋ ମାମୁଁ। କେନ୍ତି ରେ ସେ? ମୁଇଁ ତ ବୁଝି ନାଇଁ ପାରବାର୍ କେନ। ବାବୁକେ ଗୁଟେ କଥା ପଚରାମା। କଥା ପଚରାବୁ? ହଁ। ହଁ, ପଚରା ଦେଖ। ଯଦି ଆମର କୃଷ୍ଣ ଇ କଥାବାର୍ତ୍ତା କହେବେ, କହେବେ। ଆର୍ ଯଦି ଆମର କୃଷ୍ଣ ନାଇଁ ସେ, ନାଇଁ ସେ। ତ ଇ କଥାବାର୍ତ୍ତା କହି ନାଇଁ ପାରବ। କହି ନାଇଁ ପାରେ, କହି ନାଇଁ ପାରେ। ପଚରାମି। ପଚରା ଦେଖ। ଆଗୋ ଇ କାହିଁ ରାମ, କାହିଁ ରାମ, ରାମ ପରି ରାଜା ନାହିଁ। ଇ କାହିଁ ସୀତା, କାହିଁ ସୀତା, ସୀତା ପରି ସତୀ ନାହିଁ। ଇ କାହିଁ ରାମ, କାହିଁ ରାମ, ରାମ ପରି ରାଜା ନାହିଁ। କାହିଁ ସୀତା, କାହିଁ ସୀତା, ସୀତା ପରି ସତୀ ନାହିଁ। ଲକ୍ଷ୍ମଣ ପରା ଭାଇ ଜଗତେ ମିଲିବେ ନାହିଁ। ହନୁମାନ ପରି ଭକ୍ତ ଧରାରେ ଗୋଟେ ସେହି। କାହିଁ ରାମ, କାହିଁ ରାମ, ରାମ ପରି ରାଜା ନାହିଁ। କାହିଁ ସୀତା, କାହିଁ ସୀତା, ସୀତା ପରି ସତୀ ନାହିଁ। ବାବୁ ଗୋ। ହଁ, ହଁ। ରାମ ଏନ୍ତା ରାଜା ନାଇନ, ସୀତା ଏନ୍ତା ସତୀ ନାଇନ, ଲକ୍ଷ୍ମଣ ଏନ୍ତା ଭାଇ ନାଇନ, ଆର୍ ହନୁମାନ ଏନ୍ତା ଭକ୍ତ ନାଇନ। ଇଟା ଚାର୍ ଜଣ, ତିନ୍ ଜଣର କଥା। କେନ୍ ସମୟର କଥା, କେନ୍ ଦିନର କଥା, ରାମକେ ଅସୁର ଗିଲିଥିଲା। କେନ୍ ଅସୁର ଗିଲିଥିଲା, କେନ୍ ସମୟରେ ଗିଲିଥିଲା, ରାମକୁ କିଏ ଗିଲିଥିଲେ? ଗିଲିଥିଲେ। ସେ କଥା କହବ। ସେ କଥା କହବ, ଏକ ଗଲା। ଦୁଇ ନମ୍ବର ତି ଲକ୍ଷ୍ମଣ କେନ୍ ଦିନ, କେନ୍ ସମୟରେ ଲକ୍ଷ୍ମଣ ପଥର ହେଇଥିଲେ? ସେ କଥା କହବ। ଦୁଇ ନମ୍ବର ଗଲା। ତିନ୍ ନମ୍ବର, କେନ୍ ଦିନର କଥା, କେନ୍ ସମୟର କଥା, କେତେ ବେଲର କଥା, ସୀତା ମୁର୍ଗୁଣୀ ହେଇଥିଲେ? ଏ ମା, ସୀତା ମୁର୍କୁଟି ହେଇଥିଲା? ମୁର୍କୁଟି ନେ ସେ ପିଲା, ମୁର୍ଗୁଣୀ ହେଇଥିଲେ। ଇ କଥା ଯଦି ବୁଝେଇଦବ, ଆମର କୃଷ୍ଣ ବଲମା, ଘରକେ ନେମା, ଗରମ ଗରମ ଚା ବନେଇ କରିଦେମା। ଏ ମା, ଚା ନେ କାଣା ଲଗାବୁ? ହଲଦୀ, ମିର୍ଚା, ଜିରା, ମସଲା, ନୁନ୍, ତେଲ କରମି, ଧନିଆ ପତି ଉପରେ ଡାଲମି, ଗୁଟେ ଢୋକ ଯେନ୍ତା ଦେମି ଯେ ସୁରତ ଲାଗବା। ଏ ଚା କୋଉ ଭିଟାମିନ ଲାଗୁଛି? ଇ କଥା ଯଦି କହବ ବୋଇଲେ ଆମର କୃଷ୍ଣ ବଲମା। ଆର୍ ତମର କଥା ମୁଇଁ ମାନି ପାର। ଦୂତୀ। ଯଦି କୁହିବ ବୋଇଲେ। ଦୂତୀ, ଆମର ଦୂତୀ ହେଇକରି ଆମକୁ ୟାର ମିଆଁଉ କରୁଛନ୍। ଆଚ୍ଛା। ଆଗୋ ବଳବନ୍ତ ଠାରେ ବଳବନ୍ତ ସିହ୍ନା ପ୍ରକାଶ ହି ଯୁଦ୍ଧ କର୍ମ। ଇ ବଳହୀନ ଠାରେ ବଳ ଦେଖାଇବା ନୁହଇ କ୍ଷତ୍ରିଙ୍କ ଧର୍ମ। ବାବୁ ସଖା, ଯୋଦ୍ଧାକୁ ଯୋଦ୍ଧା ଯେନେ ପଡ଼ି ତା ଯୋଦ୍ଧାପଣ ଯାଏ ଛାଡ଼ି। ଗୁଟେ ଗାଏକେ ଯଦି ଷଣ୍ଢ ବଲଦ ନେ ମାର୍ ଲଗାବ, ହେଟା ଯୁଦ୍ଧର କେନ୍ତା କରି ନିୟମ ହେଲା ସଖା? ଷଣ୍ଢକେ ଷଣ୍ଢ ସୁନା ମାର୍ ଲଗାବ ବୋଇଲେ କାମ ଦେବା। ବୋଇଲେ। ଆଗୋ ସମ୍ଭାଳ ପ୍ରହାର କରୁଛି କାଣ୍ଡ, ଦେହ ତୋର ବାଜିରେ ହେବ ଖଣ୍ଡ ଖଣ୍ଡ ଗୋ, ଛିଡ଼ି ଯିବ ଗଣ୍ଡି ମୁଣ୍ଡ। ଆଗୋ ଏବେ ତୁ ହୋଇବୁ ରୁଣ୍ଡ, ନ ଜାଣି ମୋ ସଙ୍ଗେ କରୁଅଛୁ ବାଦ। ଭୁସ୍କି ଦୂତୀ ପୁଟକି ନନି, ତୁ କେତେ ଶିଖିଅଛୁ ନାଟ। ଆଗ ଇ ଉଲୁକା ପେଚାର ଗତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ। ଆଗ ଇ ଉଲୁକା ପେଚାର ଗତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ। ରାତ୍ର ଥାଏ କାକ ସ୍ନାନ କରଇ, କରଇ ବିଷ୍ଠା ଭଜନ ଗୋ ମୋହନ, ମନ ଦେଇ କରି ଶୁଣ। ଜାଣିବ ଗୁଣ। ରାତ୍ର ଥାଏ କାକ ସ୍ନାନ କରଇ, କରଇ ବିଷ୍ଠା ଭୋଜନ। ହେ ପୋଲ ଭିତରେ ଦିନ ବେଲିଆ କେବେ ବି ଭଟାକେ ନାଇଁ ବାହାରେ। କିଏ? ବାନ୍ଧୁଛି। 5000 ଦେଲେ ନି ବାହାରେ। 10,000 ଟଙ୍କା ଦେବୁ ବେଲେ ବି ପୋଲ ଭିତରେ ଏକା ଥିବା। ସେ ଭଟାକେ ନାଇଁ ବାହାରେ। ରାତିର 2-3 ବାଜଲା। ଆମ୍ ଡାହିତି ବସବାର କେନ୍ତା କରବା ଜାନସୁ? କୁତୁକୁଡ଼ୁକୁ! କୁତୁକୁଡ଼ୁକୁ! ସେ ଦିନ ବେଲିଆ କାଣା ପୂଜା ସେ ହଉଛେ, ଗାଁ ତି କେଡ଼େ ସୁନ୍ଦର ପୂଜା ହଉଛେ, ଜାନବା କି ନାଇଁ ଜାନେ? ରାତି 3 ବଜେ ବାହାରି କରି ଗୁଦୁକୁଡ଼ୁ କୁକ୍ କରୁଛେ। ଉଲୁକା ପେଚାର ଗତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ। ରାତ୍ର ଥାଏ କାକ ସ୍ନାନ କରଇ, କରଇ ବିଷ୍ଠା ଭୋଜନ। ରାତିର 4 ବଜେ ଯଦି କୁଆ ଗାଧି କରି କାଁ କାଁ କଲେ ବି, ହେ ତପ ଚା ନାଇଁ ପିଏ, ହେ ରୋଡ ତରାର ଗୁଁ ଏକା ଖାଏ। ହଁ। ଆଗୋ ଲାଗି ଯା, ଲାଗି ଯା, ମାଡ଼ ଲାଗି ଯା, ଲାଗି ଯା। ଆଜି ବାଦ ଦେଖିବାକୁ ଲାଗିବା ମଜାରେ, ଲାଗି ଯା, ଲାଗି ଯା। କିଏ ତ ଜିତିବ, କିଏ ତ ହାରିବ ରେ, କିଏ ତ ହାରିବ। ଆଜି ପଣ୍ଡିତ ଜନେ କରିବେ ହେଜାରେ, ଲାଗି ଯା, ଲାଗି ଯା। ଆଜି ପଣ୍ଡିତ ଜନେ କରିବେ ହେଜାରେ, ଲାଗି ଯା। ଏନ୍ତା ଯଦି ଚାଣକ୍ୟ କହମା ବୋଇଲେ ବାବୁ, ସକାଲ ପେଇଯିବା। ମୁଇଁ ଯେନ୍ଟା ପଚରେଛେ। ବୋଇଲେ ତମର ପ୍ରଶ୍ନ ଉତ୍ତର ହେଲା, ବୋଇଲେ ଲକ୍ଷ୍ମଣ କାହାର ଶାପରେ ପଥର ହେଇଥିଲେ? ପଥର ହେଇଥିଲେ। ସୀତା କାହାର ଶାପରେ ମୃଗୁଣୀ ହେଲେ? ମୃଗୁଣୀ ହେଇଥିଲେ। ରାମକୁ କିଏ ନଷ୍ଟ କରିଥିଲେ? ଦୁତି ଗୋ, ଇଟା କାଲକେ କହିଦେମୁ। ହଏ, କାଲକେ ଥରେ ନାଟ ଦେଖବେ ଯେ, ତ କାଲକେ ଥରେ କହ। ଗୋରେ ନାରାୟଣ ରୁଦ୍ରେ ଅମ୍ବିକେ ଭାସ୍କରେ ତଥା ଭିନ୍ନ ଭିନ୍ନ ନକତ୍ୟବ ନମସ୍ତେ ପଞ୍ଚଦେବତା। ଦୁତି ଗୋ, ଆଗୋ ଶୁଣ ଶୁଣ ସାଜନୀ ଗୋ ଦେଇ କରି ମନ। ଶୁଣ ଶୁଣ ସାଜନୀ ଗୋ ଦେଇ କରି ମନ, ଆହା ଦେଇ କରି ମନ। ଯାହା ପଚାରିଲୁ ସଖୀ କର ଗୋ ଶ୍ରବଣ, ରାମାୟଣର କଥା କହିବି ବୁଝାଇ। ଗୋଟି ଗୋଟି ଶୁଣୁଥିବେ ଏ ପଣ୍ଡିତ ଭାଇ। ଶ୍ରୀପାଙ୍ଗା ଶାପରୁ ଗୋ ମୃଗୁଣୀ ହୋଇଲେ, ଆହା ମୃଗୁଣୀ ହୋଇଲେ। ଗୋଟି ଗୋଟି କହି ଦେବି ଶୁଣ ମନେ ଧୀରେ। ଲକ୍ଷ୍ମଣ କାହା ଶାପରେ ହୋଇଲେ ପାଷାଣ। ଗୋଟି ଗୋଟି କହିଦେବି ମନ ଦେଇ ଶୁଣ। ରାମଙ୍କୁ ଗୋ କେ ଗିଳିଲା ଶୁଣ ରାମାବର, ଆହା ଶୁଣ ରାମାବର। ଗୋଟି ଗୋଟି କହିଦେବି ତ ପ୍ରଶ୍ନ ଉତ୍ତର। ଦୁତି ଗୋ, ଗୋଟି ଗୋଟି କହିଦେବି ତ ପ୍ରଶ୍ନ ଉତ୍ତର। ଦୁତି ଗୋ, ଅପୂର୍ବ ଲୀଳା ହେଲା ରାମାୟଣ। ରାମାୟଣ ରସ। ସାରଳା ଦାସଙ୍କର ରଚୟିତ୍ରୀ ବାଲ୍ମୀକିଙ୍କର ଭିତ୍ତିଭୂମି। ଆଚ୍ଛା, ଆଚ୍ଛା। ଦୁତି ଗୋ, ଆଗୋ ଏକ ଦିନ କରେ ପିତା ଶ୍ରାଦ୍ଧ ପାଇଁ ରାମ ଆଜ୍ଞା ଦେଲେ ଜାଣ। ଲକ୍ଷ୍ମଣଙ୍କୁ ଡାକି ଆଜ୍ଞା ଦେଲେ ରାମ, ଗଣ୍ଡାଏ କବଧି ଆଣ। ଧନୁ ଶର ଧରି ଲକ୍ଷ୍ମଣ ଗତି ଚଲିଲେ ଘୋର ମଧ୍ୟର। ପାର୍ବତୀଙ୍କର ଗଣ୍ଡା ବନେ ଚରୁଥିଲା, ବଧିଲେ ଲକ୍ଷ୍ମଣ ବୀର। ଶୁଣ ହେ ସନ୍ଥ ଜନ, ଶୁଣ ହେ ସାଧୁ ଜନ, ଆଜ୍ଞା ଯାହା ପୁରାଣେ ପ୍ରମାଣ ହୋ, ଆଜ୍ଞା ଯାହା ପୁରାଣେ ପ୍ରମାଣ ହୋ, ଶୁଣ ହେ ସନ୍ଥ ଜନ, ହେ ସାଧୁ ଜନ। ଇଟା ତ ସମସ୍ତେ ଜାନିଛନ୍। ହଁ। ନା, ରାମାୟଣରେ ରାମଚନ୍ଦ୍ର 14 ବର୍ଷ ବନବାସ ଯାଇଥିଲେ। ବନବାସ ଯାଇଥିଲେ। ତ ରାବଣ ବି ସୀତାକେ ହରଣ କରି ନେଇଯାଇଥିଲା। ହରଣ କରି ନେଇଥିଲେ। ଇଟା ସମସ୍ତେ ଜାନିଛନ୍। ସମସ୍ତେ, ଛୁଆ ପିଲାକେ ପଚରାବୁ, ରାମାୟଣର କଥା କହି। ତ ଭଗବାନ ଯେତେବେଳେ 14 ବର୍ଷ ବନବାସରେ ଥିଲେ, ଆଚ୍ଛା। ବନବାସରେ ଥିବା କାଳରେ ଇଆଡ଼େ ଦଶରଥ ରାଜାଙ୍କର ମୃତ୍ୟୁ ହେଲା। ମୃତ୍ୟୁ ହେଇଗଲା। ତାଙ୍କର ବାପାଙ୍କର ମୃତ୍ୟୁ ହେଲା। ହଁ। ତ ତାଙ୍କ ଶ୍ରାଦ୍ଧ କ୍ରିୟାକର୍ମ ରହିଯାଇଥିଲା। ହଏ। ତ ରାବଣକେ ମାରିକରି ଯେତେବେଳେ ସୀତାକେ ଉଦ୍ଧାର କରିକରି ଅଯୋଧ୍ୟା ଆସିଛନ୍, ହଁ। ଉଦ୍ଧାର ଆନବେ କେ ସଖା ମୁକ୍ତି କରିକରି ଆନଲେ। ଯେତେବେଳେ ଉଦ୍ଧାର କରିକରି ଆନିଲେ, ହଁ। ତାପରେ କାଣା ହେଲା? କାଣା ହେଲା? ନା, ତାଙ୍କର ପିତାଙ୍କ କ୍ରିୟାକର୍ମ ଦଶା କ୍ରିୟା କରବା ଲାଗି ଆଚ୍ଛା, ଆଚ୍ଛା। ଗୁଟେ ଗଣ୍ଡା ଦରକାର ଥିଲା। ହଏ ଗୋ, ଦଶା ଯେନ୍ କରସନ୍ ଯେ। ଗୁଟେ ଗଣ୍ଡା ଦରକାର ଥିଲା। ଆଚ୍ଛା, ଆଚ୍ଛା। ଖାଲି ସମ୍ବଲପୁରୀ ଗାଇଲେ ଭଲ। ସଖା, ତ ଗଣ୍ଡା ଗୁଟେ ଦରକାର ଥିଲା ଯେ ରାମଚନ୍ଦ୍ର କାଁ ବଏଲେ, ହେ ଲକ୍ଷ୍ମଣ, ଘୋର ଅରଣ୍ୟକୁ ଯଅ ଆର୍ ଗୁଟେ ଗଣ୍ଡା ମାରିକରି ଆନବ ବଏଲେ। ଯେତେବେଳେ ଧନୁଶର ଧରିକରି ଲକ୍ଷ୍ମଣ ଯାଇଛନ୍, ହଏ ବାବୁ। ପାର୍ବତୀ ପୁସଲା ଗଣ୍ଡାକେ ଚିହ୍ନି ନି ପାଇଲେ ଆର୍ କାଣା କଲେ, ମାରିଦେଲେ। ମାରିଦେଲେ। ମରିଗଲେ। ସାଙ୍ଗେ ସାଙ୍ଗେ ପାର୍ବତୀ ଅନ୍ତର୍ଧ୍ୟାନ ଯୋଗରେ ଜାନି ପାଇଲେ ଆର୍ ଆସିକରି କାଁ ବୋଲୁଛନ୍ ଲକ୍ଷ୍ମଣକେ? କାଁ ବୋଇଲେ? ଇ ଶାପେ ଦେଉଅଛି ମୁଇଁ ହୁଅରେ ପଥର, ଶାପେ ଦେଉଅଛି ମୁଇଁ ହୁଅରେ ପଥର। କ୍ଷଣେ କ୍ଷଣେ ଲକ୍ଷ୍ମଣ ଯେ ପଥର ହୋଇଲେ, କ୍ରୋଧ ବରେ ପାର୍ବତୀ ଯେ ଅଭିଶାପ ଦେଲେ। ପାର୍ବତୀ କାଣା କହେଲେ? ତହୁଁ ଚଲି ଗଲେ। ଯେତେବେଲେ କାଣା ହେଇଛେ ଗୋ? କାଣା ହେଇଛେ? ହଏ ଗୋ ବାବୁ, ଯିଏ ଯଦି ପାର୍ବତୀ ପୁଷିଥିଲା ଗଣ୍ଡାକେ, ଘରେ ଯଦି କୁକୁରା ଚିଅଁ ପଟେ ପୁଷିଥିବୁ, କିଏ ଯଦି ମାରିକରି ଖେଇଦେଲା ବେଲେ କେତେ ରିସ୍ ଜଲସି, କେତେ କଲକଲ ହେସନ୍, ମୋର୍ କୁକୁରାକେ ଖାଇଲୁ, କାଣା କଲୁ ବଲସନ୍। ଆରୁ ଏତୁ ଗଣ୍ଡା ଗୁଟେ ପାର୍ବତୀ ମା ପୁଷିଛନ୍। ସେଟାକେ ଲକ୍ଷ୍ମଣ ଯଦି ମାରି ଦଉଛେ ବଏଲେ ତାର୍ ଜୀବନ ସହେବା? ଜୀବନ ନି ସହେଲା ପାର୍ବତୀ ମାତାଙ୍କର। ହଁ, ହଁ। ଆର ଲକ୍ଷ୍ମଣକୁ ସାଙ୍ଗେ ସାଙ୍ଗେ ଅଭିଶାପେ ଦେଲେ, ତୁଇ ଯିଏ ହେଇଥା ନା କାହିଁକି, ହଁ। ମୋର୍ ଗଣ୍ଡାକେ ମାରିଛୁ, ମାରିଛୁ। ଯା, ମୁଇଁ ତତେ ଅଭିଶାପ ଦେଇଛେଁ, ପଥର ହେଇଯା ବଏଲେ। ପଥର ହେଇଯିବେ। ସାଙ୍ଗେ ସାଙ୍ଗେ ଲକ୍ଷ୍ମଣ ଗୁଟେ ପଥର ହେଇଗଲେ। ପଥର ହେଇଗଲେ। ସେଠାରୁ 3 ଦିନ ବିତିଗଲା। 3 ଦିନ ବିତିଗଲା। ନା, ରାମଚନ୍ଦ୍ରକୁ ଚିନ୍ତା ପଶିଗଲା। ଆଚ୍ଛା, ନିଜର ଭାଇ 3 ଦିନ ହେଲା ପଲାଲେ। ଲକ୍ଷ୍ମଣ ଗଣ୍ଡା ବି ନି ଆନଲେ କି ନିଜେ ବି ନି ଆଇଲେ। ନିଜେ ବି ନି ଆସଲେ। ମୁଇଁ ଟିକେ ଖୁଜି ଯାଏସି ବୋଇଲେ। ଆର୍ ଯେନ୍ ବାଟେ ରାମଚନ୍ଦ୍ର ଯାଉଛନ୍, ତାଡ଼କାର ଝିଅ ସେ ତ ସୁରେଖା ଅସୁରୀ। ତାଡ଼କାର ଝିଅ ସେ ତ ସୁରେଖା ଅସୁରୀ। ବ୍ରହ୍ମାଙ୍କୁ ତପସ୍ୟା କରି ବର ମାଗେ ସୁରୀ। ବର ମାଗେ ସୁରୀ କି ହୋ, ବର ମାଗେ ସୁରୀ। ବ୍ରହ୍ମାଙ୍କୁ ତପସ୍ୟା କରି ବର ମାଗେ ସୁରୀ। ତ ତାଡ଼କା ଅସୁରୀର ଗୁଟେ ଝିଅ ଥିଲେ, ତା ନାଁ ସୁରେଖା ଅସୁରୀ। ସୁରେଖା ଅସୁରୀ। ତ ଭଗବାନ ରାମଚନ୍ଦ୍ର ଯେତେବେଲେ ବିଶ୍ୱାମିତ୍ର ଋଷିଙ୍କର ଯଜ୍ଞ ରକ୍ଷା କରବା ପାଇଁ ଅଯୋଧ୍ୟାରୁ ବିଶ୍ୱାମିତ୍ର ଋଷିଙ୍କ ସହିତ ଗଲେ, ହଏ, ହଏ। ତ ସେନେ ଅହଲ୍ୟାକୁ ପଥରରୁ ନାରୀ ବେଶ କରିଥିଲେ। କରିଥିଲେ। ଆଉ ତାଡ଼କା ଅସୁରୀକେ ବଧ କରିଥିଲେ। ହଏ ଗୋ ବାବୁ। ତ ତାଡ଼କା ଅସୁରୀକେ ଯେତେବେଲେ ବଧ କରିଥିଲେ, ହଁ। ସେଇ ତାଡ଼କାର ଝିଅ ଗୁଟେ ଥିଲେ ସୁରେଖା ଅସୁରୀ। ସୁରେଖା ଅସୁରୀ। ସେ ବ୍ରହ୍ମାଙ୍କୁ ଘୋର ତପସ୍ୟା କରି ଆଚ୍ଛା, ଆଚ୍ଛା। ବର ମାଗିଲେ। ବର ମାଗିଥିଲେ। ଯେ ମୋର୍ ମାକେ ମାରିଛେ, ମାରିଛେ। ତାହାକେ ମୁଇଁ ଚକୋଲେଟ ଖାଇଲା ଭଳିଆ ଗିଲି ଦେମି। ଗିଲି ଦେମି। ମତେ ବରଦାନ ଦିଅ ବୋଇଲେ। ବ୍ରହ୍ମା ପ୍ରସନ୍ନ ହେଇକରି ତପସ୍ୟାର ଫଳ କେବେ ନିଷ୍ଫଳ ନି ହୁଏ ବୋଇଲେ, ଆର୍ ସୁରେଖା ଅସୁରୀକେ ତଥାସ୍ତୁ କରିଦେଲେ। ଆଚ୍ଛା, ଆଚ୍ଛା। ତାପରେ କାଣା ହେଲା? କାଣା ହେଲା ବାବୁ? ଇ ତାଡ଼କାର ଝିଅ ସେ ତ ସୁରେଖା ଅସୁରୀ, ରାମକୁ ଦେଖିବା ମାତ୍ରେ ପକାଇଲା ଗିଲି। ପକାଇଲା ଗିଲି କି ହୋ, ପକାଇଲା ଗିଲି। ରାମକୁ ଦେଖିବା ମାତ୍ରେ ପକାଇଲା ଗିଲି। ଯେନ୍ ବାଟେ ରାମଚନ୍ଦ୍ର ଲକ୍ଷ୍ମଣକେ ଖୋଜି ଯାଉଛନ୍, ସେ ବାଟେ ସୁରେଖା ଅସୁରୀ ବି ଆଉଛେ। ଦୁହିଙ୍କର ଯେତେବେଲେ ସାମ୍ନା ହେଇଗଲା, ତ ସୁରେଖା ଅସୁରୀ କାଁ ବୋଇଲେ, ତୁମେ କିଏ ବୋଇଲେ। ତ ରାମଚନ୍ଦ୍ର କାଁ ବୋଲି ଉତ୍ତର ଦେଲେ, ମୁଁ ଅଯୋଧ୍ୟା ଦେଶର ଦଶରଥ ରାଜାଙ୍କର ଜ୍ୟେଷ୍ଠ ସୁତ ରାମଚନ୍ଦ୍ର ବୋଇଲେ। ଇଟା ତ ସେ ରାମ, ମୋର୍ ମା ତାଡ଼କାକେ ମାରିଥିଲା ଯେ। ଟପ୍ କରି ବେଟଲେ ଆର୍ ସାଙ୍ଗେ ସାଙ୍ଗ ସୁରେଖା ଅସୁରୀ ଗିଲି ଦେଲେ। ଇ ସୃଷ୍ଟିକର୍ତ୍ତା ହେଇ ସେ ତ ଶୁଣ ସୁଜ୍ଞ ନର, ରାମଚନ୍ଦ୍ର ରହିଲେ ଗୋ ଅସୁରୀ ଗର୍ଭର। ଅସୁରୀ ଗର୍ଭର। କି ହୋ, ଅସୁରୀ ଗର୍ଭର। ରାମଚନ୍ଦ୍ର ରହିଲେ ଗୋ ଅସୁରୀ ଗର୍ଭର। ସାଙ୍ଗେ ସାଙ୍ଗ ସୁରେଖା ଅସୁରୀ ଯେତେବେଲେ ଗିଲି ଦେଲେ, ଭଗବାନ ନାରାୟଣଙ୍କ ସ୍ୱରୂପ ହେଲେ ସ୍ୱୟଂ ରାମଚନ୍ଦ୍ର। ଭଗବାନ ହେଇକରି ଅସୁରୀଙ୍କର ଗର୍ଭରେ ପଲେଇ ଗଲେ। କାଁ କରବ? ଯେତେ ଯୋଗ ଲୀଳା ଚାଲିଛେ, ଏଇ ଅଭିଶାପ୍ୟ ଏବଂ ବରଦାନ କାରଣରୁ ଚାଲିଛେ। ବରଦାନ ଅଭିଶାପରୁ ଏକା। ହଏ, ହଏ। ତ କାଣା ହେଲା? କାଣା ହେଲା? ସେଠାରୁ 3 ଦିନ ବିତି ଗଲା ପରେ ରାମଚନ୍ଦ୍ର ମଧ୍ୟ ନାଇଁ ଗଲେ। ଆଚ୍ଛା। ସୀତାକେ ଘୋର ଚିନ୍ତା ପଶିଗଲା। ହଁ, ହଁ। ନା ଲକ୍ଷ୍ମଣ ଗଲେ ନାଇଁ ଆସଲେ, ରାମ ବି ଗଲେ ନାଇଁ ଆସଲେ। ମୁଇଁ ଟିକେ ଖୁଜି ଯାଏସି ବୋଲି। ଇ ଜାଗା ନା ଭରତ ଆଉ ଶତ୍ରୁଘ୍ନ ବି ତ ଯାଇ ପାରିଥିତେ। ଯାଇ ପାରିଥିତେ। ହେଲେ ତିନି ଜଣଙ୍କୁ ଶ୍ରାଦ୍ଧ କରବାର ଥିଲା, ଯେହେତୁ 14 ବର୍ଷ ବନବାସ ତିନି ଲୋକ ଯାଇ ପାଳନ କରିଥିଲେ ସେମାନେ। ତ ସୀତା ସେ ବାଟେ ଖୁଜିଲ ଖୁଜିଲ ଯାଉଛନ୍। ତ ସେ ଜାଗାର କଥା ଗୁଟେ କାଣା ହେଇଯାଇଛେ? କାଣା ହେଇଯାଇଛେ? ଭରତ ବୋଲି ଏକ ଋଷି ଥିଲେ ଜାଣ, ସ୍ନାନ ସାରି ଯାଉଥିଲେ ନିଜର ଭୁବନ। ନିଜର ଭୁବନ କି ହୋ, ନିଜର ଭୁବନ। ନିଜର ଭୁବନ କି ହେ, ନିଜର ଭୁବନ। ତ ଯେତେବେଲେ ଭରଦ୍ୱୟ ବୋଲିକରି ଗୁଟେ ଶ୍ରେଷ୍ଠ ଋଷି ଥିଲେ, ଶ୍ରେଷ୍ଠ ଋଷି ଥିଲେ। ସ୍ନାନ ମାନେ ଗାଧି କରି ଯେତେବେଲେ ଯାଉଛନ୍, ଯାଉଛନ୍। କାଣା ହେଇଛେ? କାଣା ହେଇଛେ? କାଣା ହେଇଛେ ଜାନିଛ? ଏକ ଗର୍ଭବତୀ ହରିଣୀ ଋଷିଙ୍କୁ ଦେଖିଣ, ଶିଶୁ ଏକ ପ୍ରସବ କରି ଚଲିଲା ଅରଣ୍ୟ। ଚଲିଲା ଅରଣ୍ୟ କି ହୋ, ଚଲିଲା ଅରଣ୍ୟ। ଶିଶୁ ଏକ ପ୍ରସବ କରି ଚଲିଲା ଅରଣ୍ୟ। ଗୁଟେ ମୃଗୁଣୀ କାଣା କଲା, ଗର୍ଭବତୀ ମୃଗୁଣୀ, ହଁ, ହଁ। ସେଇ ଭରଦ୍ୱୟ ଋଷିଙ୍କର ସାମ୍ନାକେ ଆଏଲା, ଗୁଟେ ଛୁଆ ଗୁଟେ ଜନ୍ମ କରିଦେଲା, ପ୍ରସବ କରିଦେଲା, ଦୌଡ଼ି ଦୌଡ଼ି ଗୁଟେ ଘୋର ଅରଣ୍ୟକେ ଭାଗିଗଲା। ଗୁଟେ ମୁର୍ଗୁଣୀ ଆସଲା ପରେ ଗର୍ଭବତୀଟା ଆରୁ ରାସ୍ତାନେ ଛୁଆକେ ପ୍ରସବ କରି ପଲେଇଗଲା। ପଲେଇଗଲା। ଜଙ୍ଗଲକେ। ତ ଭରତ ଋଷିଙ୍କର ଦୃଷ୍ଟିରେ ପଡ଼ିଛେ, ହଁ, ଦେଖିଦେଲେ। ଆର୍ ଯଦି ତାର ମା ତ ଜନ୍ମ କରିକରି ଭାଗଲାନ, ମୁଇଁ ଯଦି ନେଇ କରି ନେଇ ପାଲମି ବେଲେ ମତେ ପାପ ଲାଗବା, ମୋର ଦୃଷ୍ଟିରେ ପଡ଼ିଛେ ବୋଇଲେ। ଆର୍ ତାପରେ କାଣା କଲେ? କାଣା କଲେ ଜାନିଛ? ଇ ନିନ୍ଦର ମନ୍ଦିରେ ଯାଇ ପ୍ରବେଶ ହୋଇଲେ, ମୃଗୁଣୀ ଛୁଆକୁ ନେଇ ଯତନେ ପାଳିଲେ। ଯୋଗ ଧ୍ୟାନ ବସିଥିବା ସମୟରେ ଋଷି ଜରା ଶବର ଆସିଣ ମାରି ନେଲା ଶଶୀ। ଚାଲ ରେ କାଳିଆ କସରା ରେ। ସେଇ ମୃଗୁଣୀ ଛୁଆକୁ ନେଇକରି ଯେତେବେଲେ ଭରତ ନିଜର କୁଟିଆ ଆଶ୍ରମ ପର୍ବତରେ ପାଲିଥିଲେ, ଜରା ଶବର ଗୁଟେ ଆସିକରି ସେ ମୃଗୁଣୀ ଛୁଆକେ ନେଇଗଲା। ଋଷିଙ୍କର ଯୋଗ ଯେତେବେଲେ ଭାଙ୍ଗିଗଲା, ଭାଙ୍ଗିଗଲା। ଦେଖିଦେଲେ ଯେ ମୃଗୁଣୀ ଛୁଆ ଆଉ ନାଇଁନ, ରକ୍ତ ବୁନ୍ଦା ବୁନ୍ଦା ପଡ଼ିଛେ। ମାରିଦେଲା, କାଁ କରବା? ଋଷି ବିଚାର କଲେ, କିଏ ତ ମାରିକରି ନେଇଗଲାନ, ନେଇଗଲାନ। ନେଇଗଲାନ। ମୁଇଁ ତାହାକେ ଅଭିଶାପ ଦେଇକରି କାଁ ଲାଭ ବୋଇଲେ। ହଏ, ହଏ। ତାପରେ ଋଷି କାଁ ବୋଇଲେ? କାଁ ବୋଇଲେ? ଇ ଯେ ଆସିବ ଏ ପର୍ବତକୁ ଶୁଣ ସୁଜ୍ଞ ନର, ଶାପ୍ୟ ଦେଉଅଛି ମୁହିଁ ମୃଗୁଣୀ ରୂପ ତାର, ମୃଗୁଣୀ ରୂପ ତାର ହୋ, ମୃଗୁଣୀ ରୂପ ତାର, ମୃଗୁଣୀ ରୂପ ତାର, ତାର। ତ ଭରତ ଋଷି କାଁ ବୋଲି ଶାପ୍ୟ ଦେଲେ? କାଁ ବୋଲି ଶାପ ଦେଲେ? ଯିଏ ତ ମାରିକରି ନେଇଗଲା ନା, ନେଇଗଲା ନା, ଆଜି ଠାରୁ ମୁଇଁ ଶାପ୍ୟ ଦେଉଛେଁ, ଯିଏ ମୋର୍ କୁଟିଆ ଆଶ୍ରମ, ମୋର୍ ପର୍ବତ ଏରିଆକେ ଯଦି ପାହା ମାଡ଼ି ଦେବା, ହଁ, ସାଙ୍ଗେ ସାଙ୍ଗେ ଗୁଟେ ମୃଗୁଣୀ ହେଇଯିବା ବୋଲିକରି। ମୃଗୁଣୀ ହେଇଯିବା ବୋଇଲେ। କେନ୍ତା କମଣ୍ଡଳ ଜଲ ଛିଞ୍ଚିଲେ? ହଁ। ଆଚ୍ଛା। ତାପରେ କାଣା ହେଲା? ଅଭିଶାପଟା ଲାଗୁ ହେଲା। ହଁ, ହଁ। ତ ସୀତା ଯେନ୍ ବାଟେ ଖୋଜି ଖୋଜି ଯାଉଛନ୍। ଯାଉଛନ୍। ଭରତ ଋଷିଙ୍କର ଆଶ୍ରମରେ ପାଦ ପକେଇ ଦେ। ହଁ। ଯେତେବେଲେ ପାଦଟା ପକେଇ ଦେଇଛନ୍। ତାପରେ କାଣା ହେଇଛେ? କାଣା ହେଇଛେ? ଇ କ୍ଷଣେ କ୍ଷଣେ ସୀତା ଦେବୀ ମୃଗୁଣୀ ହୋଇଲେ, କେମନ୍ତେ ହେବେ ଉଦ୍ଧାର, ଶୁଣ ମନେ ଧୀରେ, ଶୁଣ ମନେ ଧୀରେ କି ହୋ, ଶୁଣ ମନେ ଧୀରେ, କେମନ୍ତେ ହେବେ ଉଦ୍ଧାର, ଶୁଣ ମନେ ଧୀରେ। ଚାଲ ରେ କାଳିଆ କସରା ରେ। ତ ସୀତା ଯେନ୍ ବାଟେ ଗଲେ, ଭରତ ଋଷିଙ୍କର ଆଶ୍ରମରେ ପାଦ ମାଡ଼ି ଦେଲେ। ପାଦ ମାଡ଼ି ଦେଲେ। ସାଙ୍ଗେ ସାଙ୍ଗ ଗୁଟେ ମୃଗୁଣୀ ହେଇଗଲେ ସୀତା। ମୁରଗୁଣୀ ହେଇଗଲେ, ମୁରକୁଟି ହେଲେ ନାଇଁ। ଲକ୍ଷ୍ମଣ ଯାଇକରି ପାର୍ବତୀଙ୍କର ସାପରେ ପଥର ହେଲେ। ପଥର ହେଲେ। ରାମଚନ୍ଦ୍ରକେ ସୁରେଖା ଅସୁରୀ ଗିଲି ଦେଲେ। ଗିଲି ଦେଲେ। ଇଆଡ଼େ ସୀତା ଭରତ ଋଷିଙ୍କର ଆଶ୍ରମରେ ମୃଗୁଣୀ। ମୁରଗୁଣୀ ହେଇଯାଇଛନ୍। ଇମାନକେ ଉଦ୍ଧାର କରବା କିଏ? ଉଦ୍ଧାର କରବା କିଏ? ମୁଇଁ ତମକୁ ପଚରଉଛେଁ। ତ ଯୋଗ ବଳରେ ସ୍ୱୟଂ ଭରତ ଋଷି ଚିନ୍ତା କଲେ। ଚିନ୍ତା କଲେ। ଆର୍ ଯୋଗରେ ଜାଣି ପାରଲେ ଯେ ନାରାୟଣ ସ୍ୱରୂପ ହେଲେ ରାମଚନ୍ଦ୍ର। ଇମାନକେ ଯଦି ମୁଇଁ ଉଦ୍ଧାର ନି କରମି, ସାତ ଖଣ୍ଡ ରାମାୟଣ ନାଇଁ ହୁଏ ବୋଇଲେ, କେବଳ ଚାରି ଖଣ୍ଡ, ତିନି ଖଣ୍ଡ ରାମାୟଣରେ ହେଇଯାଇଥିତା। ତ ସାତ ଖଣ୍ଡ ରାମାୟଣ ପୂରଣ କରବା ଲାଗି କାଣା କଲେ? କାଣା କଲେ? ଇ ଶିବ ପାର୍ବତୀ ପାଖରେ ମିଳିଲେ ବହନ, ଏଥୁ ଅନ୍ତର କଥା ଶୁଣ ସାଧୁ ଜନ। ପାର୍ବତୀଙ୍କ ବାକ୍ୟରେ ସେ ଉଦ୍ଧାର ହୋଇଲେ, ଲକ୍ଷ୍ମଣ ଉଠିଣ ଦେଖ ଅନାଇ ଚାହିଁଲେ। ତ ଭରତ ଋଷି ଯୋଗ ବଳରେ କାଣା କଲେ? କଲେ। କୈଳାସ ଭୁବନକୁ ଗଲେ। କୈଳାସ ଭୁବନ କାହାର? ସେହି ଦେବ ଦେବ ମହାଦେବଙ୍କର। ତ ଶିବ ପାର୍ବତୀ ପାଖେ ଯେତେବେଲେ ପଲେଇ ଗଲେ, ପହଞ୍ଚି ଗଲେ। ଆଗୋ ମା ପାର୍ବତୀ, ଯେନ୍ ଲକ୍ଷ୍ମଣକୁ ତୁମେ ପଥର କରିଦେଇଛ, ସେ ହେଲେ ଶେଷନାଗର ଅବତାର। ହଏ ଗୋ ବାବୁ। ଲକ୍ଷ୍ମଣଙ୍କର ପୂର୍ବ ଜନ୍ମ ଶେଷନାଗ। ଆଚ୍ଛା, ଆଚ୍ଛା। ତ୍ରେତୟାରେ ହେଲେ ସେମାନେ ଲକ୍ଷ୍ମଣ, ହଁ। ଦ୍ୱାପରରେ ହେଇଥିଲେ ବଳରାମ। ଆଚ୍ଛା। ଏହିପରି ଭାବରେ। ହଁ। ତ କାଣା ହେଲା? କାଣା ହେଲା ବାବୁ? ପାର୍ବତୀ ତଥାସ୍ତୁ କରିଦେଲେ। ହଁ। ପୁଣି ଥରେ ଲକ୍ଷ୍ମଣ ପଥରରୁ ପୁଣି ଥରେ ଲକ୍ଷ୍ମଣ ହେଲେ। ଲକ୍ଷ୍ମଣ ହେଇଗଲେ। ତାପରେ କାଣା କଲେ? ତାପରେ କାଣା? ଇ ବ୍ରହ୍ମା ତହୁଁ ଚଲିଲେ ଗୋ ସୁରେଖା ପାଶର। ସୁରେଖାକୁ ବଇଲେ ତୁ ରାମକୁ ଉଦ୍ଧାର। କ୍ଷଣେ କ୍ଷଣେ ସୁରେଖା ଯେ ଉଦ୍ଗାରିଣ ଦେଲେ, କମଣ୍ଡଳୁ ପାଣି ଛିଞ୍ଚି ନ୍ୟାସ କଲେ। ତ ବ୍ରହ୍ମା ଗଲେ ଆର୍ ସୁରେଖା ଅସୁରୀକେ କହେଲେ, ହଁ। ତୁଇ ଯେତେବେଲେ ବର ମାଗିଥିଲୁ ମୁଇଁ ତଥାସ୍ତୁ କରିଦେଲି। ହଁ, ହଁ। ବର୍ତ୍ତମାନ ଲାଗି ସେଇ ରାମଚନ୍ଦ୍ରକେ ଉଦ୍ଗାରିଣ ଦେ, ନି ହେଲେ ସାତ ଖଣ୍ଡ ରାମାୟଣ ନି ହୁଏ ବୋଇଲେ। ନି ହୁଏ ବୋଇଲେ। ତାପରେ କାଣା ହେଲା? କାଣା ହେଲା? ଉଦ୍ଗାରିଣ ଦେଲେ ମାନେ ବାତି କରିଦେଲେ ଗୋ। ତ ପିଣ୍ଡ ବ୍ରହ୍ମାଣ୍ଡ ଏକମତ ତାହା ଜାଣନ୍ତି ସୁପଣ୍ଡିତ। ହଏ। ପିଣ୍ଡ କହିଲେ ଶରୀର, ଶରୀର। ବ୍ରହ୍ମାଣ୍ଡ କହିଲେ ପୃଥିବୀ। ଏ ମହୀରେ ଦେହ ବହି, ଦେବତା ହେଲେ ମଧ୍ୟ ମରଇ। ମରଇ। ତ କାଣା ହେଲା ଗୋ? କାଣା ହେଲା? ସାଙ୍ଗେ ସାଙ୍ଗେ ଯେତେବେଲେ ଉଗଲେ ଦେଲେ ସୁରେଖା ଅସୁରୀ, ମରି ନାଇଥି ରାମ। ରାମଚନ୍ଦ୍ରଙ୍କର ଜୀବନ ଭାଗି ଯାଇଥିଲା, କେବଳ ପିଣ୍ଡ ଥିଲା। ମରି ଯାଇଥିଲା ନା? ଭଗବାନ ମରିଗଲେ ରାମଚନ୍ଦ୍ର ତ୍ରେତୟା ଯୁଗରେ। ମରି ଯାଇଥିଲେ ନ? ହଁ, ହଁ, ତାଙ୍କର ଜୀବନ ଚାଲି ଯାଇଥିଲା। ତାପରେ କମଣ୍ଡଲୁ ପାଣି ଛିଞ୍ଚିଲା ଆର୍ ଜୀବନ୍ୟାସ ମନ୍ତ୍ର ପଢିକରି କାଣା କଲେ ବ୍ରହ୍ମା? କାଣା କଲେ? ରାମଚନ୍ଦ୍ରକୁ ଜୀବନ୍ୟାସ କଲେ। ତ ରାମଚନ୍ଦ୍ର ଯେତେବେଲେ ଜୀବନ୍ୟାସ ପାଇଲେ, ହଁ। ସୀତାକେ ଉଦ୍ଧାର କରବ ଯ ବୋଲିକରି ବ୍ରହ୍ମା ଉପାୟ ପାଞ୍ଚି ଦେଲେ। ଆଚ୍ଛା, ଆଚ୍ଛା। ଯ ଭରଦ୍ୱାଜ ଋଷିଙ୍କର ଆଶ୍ରମରେ ତମର ସୀତା ମୃଗୁଣୀ ହେଇଛି। ମୃଗୁଣୀ ହେଇକରି ପଡ଼ିଛି। ତ ରାମଚନ୍ଦ୍ର ଯେତେବେଲେ ଜୀବନ୍ୟାସ ପାଇଲେ, ହଁ। ତାପରେ କାଣା ହେଇଛେ ସଖା? ଏ ଜୀବନ୍ୟାସ ପାଇ ରାମ ଭାବିଲେ ନିଜ ମନର, ପବନକୁ ପଠାଇବି ଆଣିଦେବ ସୀତା ମୋର। ପବନକୁ ପଠାଇବି ଆଣିଦେବ ସୀତା ମୋର। ଭଗବାନ ବିଚାର କଲେ ଯେ ଯିଏ ଯଦି ଭରଦ୍ୱାଜ ଋଷିଙ୍କର ଆଶ୍ରମକେ ଯିବା, ସେ ଯଦି ମୃଗୁଣୀ ହେଇଗଲା, ସୀତାକେ ଉଦ୍ଧାର କରବା କିଏ? ଭଗବାନ ବହୁତ ସମୟ ଭାବଲା ପରେ ଜାଣି ପାରଲେ କି ଯେନ୍ ଜାଗାନେ ପବନ ନାହିଁ, ସେ ଜାଗାନେ ଜୀବନ ନାହିଁ ସଖା। ତ ପବନ ଦେବତା ତ ସବୁଠାନେ ଅଛନ୍। ଆର୍ ରାମଚନ୍ଦ୍ର କାଣା କଲେ? ପବନ ଦେବତାକେ ସୁମରଣା କଲେ। କିପରି ଭାବରେ ସୁମରଣା କଲେ? କେନ୍ତା କରି ହୋ? ଆରେ ଯା ରେ। ହେ, ହେ। ଆରେ ପବନ, ମୋର୍ ସୀତାକେ କର ଉଦ୍ଧାର। ରାମଚନ୍ଦ୍ର ପବନକେ କହୁଛନ୍ ଇଟା। କାଁ ବୋଲିକରି? ମୋର୍ ସୀତାକେ କର ଉଦ୍ଧାର। ଯା, ଯା ରେ, ଯା ରେ, ଯା ରେ ପବନ, ହେ ମୋର୍ ସୀତାକେ କର ଉଦ୍ଧାର, ହେ ମୋର୍ ସୀତାକେ କର ଉଦ୍ଧାର। ହେଇଛେ ରେ ମତେ ଏଡ଼େ ଦଶା, ଲାଗୁଛେ ଗାଁ ସତେ ଉଠା ବସା। ହେଇଛେ ରେ ମତେ ଏଡ଼େ ଦଶା, ଲାଗୁଛେ ଗାଁ ସତେ ଉଠା ବସା। ସୀତାର ପ୍ରେମ ପଡ଼ି ମୁଇଁ ହେଲିନ ପାଗଲ, ପାଗଲ। ଏ ପବନ। ପବନ ବୋଲା ନା। ମୋର୍ ସୀତାକେ କର ଉଦ୍ଧାର। ଯା, ଯା ରେ, ଯା ରେ, ଯା ରେ ପବନ, ମୋର୍ ସୀତାକେ କର ଉଦ୍ଧାର। ହାୟ ମୋର୍ ସୀତାକେ କର ଉଦ୍ଧାର। ରାମଚନ୍ଦ୍ରଙ୍କର କଥା ମାନଲେ ଆର୍ ପବନ କାଣା କଲେ? ଭରଦ୍ୱାଜ ଋଷିଙ୍କର ଆଶ୍ରମକେ ଗଲେ। ଯେତେବେଲେ ଆଶ୍ରମେ ଯାଇକରି ଦେଖୁଛନ୍, ଗୁଟେ ଯୁଡ଼େକେ କିଏ ପଚାରେ ସଖା, ହଜାର ହଜାର ମୁରୁଗୁଣି ଅଛନ୍ ସେନେ। ହଜାର ହଜାର ମୁରୁଗୁଣି ଅଛନ୍। ଏ ହଜାର ହଜାର ମୁରୁଗୁଣି ଦେଖି ପବନ ଚିହ୍ନି ନ ପାରିଲେ ସେ ତ ପୁଣ। ଏ ହଜାର ହଜାର ମୁରୁଗୁଣି ଦେଖି ପବନ ଚିହ୍ନି ନ ପାରିଲେ ସେ ତ ପୁଣ। ରାମଚନ୍ଦ୍ର ଆଗେ ଯାଇ ବାରତା କହିଲେ, ରାମଚନ୍ଦ୍ର ଉପାୟଟି ଦେଖ ବତାଇ ଦେଲେ। ରାମଚନ୍ଦ୍ର କାଁ ବଏଲେ? ପବନ ଚିହ୍ନି ନି ପାରଲେ, କେନ୍ଟା ସୀତା, କେନ୍ଟା ସୀତା, ହଜାର ହଜାର ମୁରୁଗୁଣି ଭିତରେ। ହଜାର ହଜାର ମୁରୁଗୁଣି ଭିତରେ କେନ୍ତା ଚିହ୍ନି ପାରଲେ? ରାମଚନ୍ଦ୍ର ପାସ୍କେ ବେଲେ ଆର୍ କାଣା କଲିଛନ୍? କାଣା ବୋଲଛନ୍? ହେ ପ୍ରଭୁ, ସେନ ତ ହଜାର ହଜାର ମୁରୁଗୁଣି ଅଛନ୍, ମୁଇଁ ଚିହ୍ନି ନି ପାରନି ବୋଇଲେ। ତ ରାମଚନ୍ଦ୍ର ଉପାୟ ବତେଇଦେଲେ, ଯେଉଁ ମୁରୁଗୁଣି ରୋଦନ ମା କାନ୍ଦି କରି ଶୋଇଥିବ, ତାର ଆଗ ଦୁଇ ଗୋଡ଼ରେ ଦୁଇ ପଟ ଶଙ୍ଖା ଲାଗିଥିବ, ପଛ ଦୁଇ ଗୋଡ଼ରେ ନୂପୁର ଲାଗିଥିବ, ସେଟା ମୋର ସୀତା, ଯ ପବନ ଆନବ ବୋଇଲେ। ତାପରେ କାଣା ହେଲା? ରାମଚନ୍ଦ୍ର ଆଗେ ଯାଇ ବାରତା କହିଲେ, ରାମଚନ୍ଦ୍ର ଉପାୟଟି ଦେଖ ବତାଇ ଦେଲେ। ସୀତା ପ୍ରେମେ ପଡ଼ି ମୁଇଁ ହେଲିନ ପାଗଲ, ପାଗଲ। ଏ ପବନ, ମୋର୍ ସୀତାକେ କର ଉଦ୍ଧାର। ଯା, ଯା ରେ, ଯା ରେ, ଯା ରେ ଚିଠି ପତର। ହାୟ ମୋର୍ ପିଆକେ ଦେବୁ ଖବର। ହାୟ ମୋର୍ ପିଆକେ ଦେବୁ ଖବର। ଇ କଥା କେନେ ପ୍ରମାଣ ଅଛେ ଜାନିଛ? କେନେ ପ୍ରମାଣ ଅଛେ? କେତେ ଅଧ୍ୟାୟରେ ଅଛେ? କାହାର ଲେଖା ଏ? କେତେ ପୃଷ୍ଠାରେ? ଇ କଥା ସବୁ କହେବ ବାବୁ। ଆଗୋ ବିଶ୍ୱାସ ଥିଲେ ଦେଖିବ ଯାଇ ଗୋ ପଦ୍ମକଳ୍ପ ରାମାୟଣ। ଅନ୍ତର୍ଯ୍ୟାମୀ ଗୁରୁ ଲେଖି ଅଛନ୍ତି ଗୋ, ତମିଆରେ ତାଙ୍କର ଘର ଗୋ। ସୁଜନେ ଦୋଷ ଥିଲେ କ୍ଷମା କର ଗୋ। ମୋର ଆଦେଶ ମାନି ଗୋ ଦୂତୀ, ଯ, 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 ମୋର ମାଇକେ ଆନିଦେବ।